ମଟର ସୁପ୍ କେତେ ବଢ଼ିଆ ବାସ୍ନା ହଉଛେ। ଆଜି ବନେଇଛେଁ, ମସ୍ତ ଖାଏମା। ସମକୁ ମୋର୍ ଜୁହାର, ଜୟ ମା ସମଲେଇ। ଆଉ ଆଜି ଗୁଟେ ଫିର୍ ନୂଆ ଭିଡିଓକେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲରେ ଥିବେ। ତ ମୁଇଁ ଡେଲି ତ ଭିଡିଓ ନି ବନାବାର୍, ଭିଡିଓ ମାନେ ଥିଲେ ଭିଡିଓ ମାନେ ଟିକେ ନି ବନାଏ। ତ ଆଜି ଗୁଟେ ଫିର୍ ନୂଆ ଭିଡିଓ ବନାସି ଭାବଲି। ଆଉ ଇଟା ଆପଣମାନେ ଦେଖିକରି ଜାନି ପାରୁଥିବେ, ମୁଇଁ ଇଟା କିଚେନ୍ରେ ଅଛେଁ। ଆଉ ଭାବଲି ଆଜି କିଚେନ୍ରୁ ଏକା ଭିଡିଓଟା ଷ୍ଟାର୍ଟ କରସି। ଇନେ ଅଛେଁ ତ ଇନୁ ଭିଡିଓଟା ଷ୍ଟାର୍ଟ କରସି। ଆଉ ଇଆଡ଼େ ଭାତ ପାଏନ୍ ପୁରା ଟିକେ ବସଉଥିଲି, ତ ଭାବଲି ଇନୁ ଏକା ଭିଡିଓଟା ଆଜି ବନେଇ ଦେସି। ଆଉ ଏଇଟା ମୁଇଁ ପୂଜାପୂଜି ଟିକେ କରିଦେଲି, ଗାଧେଇ କରି ଆସଲି। ଆଉ ଏଇଟା ପୂଜାଟା ଫାଷ୍ଟ ସାରିଦେଲି, ତାରପରେ ଅଲଗା କାମ୍ ଧାମ୍ କର୍ମା। ଆଜିର୍ ଭିଡିଓକେ ଆପଣମାନେ ଲାଷ୍ଟ ତକ୍ ଦେଖୁଥାଉନ୍। ଆଉ ଚ୍ୟାନେଲ୍ରେ ଯେନ୍ମାନେ ନୂଆ ଅଛନ୍, ଟିକେ ସବସ୍କ୍ରାଇବ୍ ବି କରିଦେବେ। ଏଇଟା ଦେଖୁନ୍, ବହଲ୍ ଶାଗ୍। ବାପା ଆସିଥିଲେ, ମୋର୍ ବାପା ଆସିଥିଲେ ବେଲେ ଏଇଟା ବହଲ୍ ଶାଗ୍ ଆନି ଦେଇଛନ୍। ତ ଏଇଟାକେ ଆଜି ନି ରାନ୍ଧେ, ରଖିଦେଇଥିମି। ଆଉ ଏଇଟାକେ କାଲି ରାନ୍ଧମି। ବହୁତ ଦିନ ପରେ ବହଲ୍ ଶାଗ୍, ବହୁତ ଦିନ ବେଲେ ଗଲା ବର୍ଷ ଖାଇଥିଲୁ, ଇ ବର୍ଷ ଏଇଟା ପହେଲା ଖାଏମୁ। ଶାଗ୍ ବାକି କାଲି ରାନ୍ଧମି, ଆଜି ନି ରାନ୍ଧେ। ଆଉ ଏଇଟା ଦହି ବି ଆନିଥିଲେ। ଦେଖୁନ୍, ଦହିଟା ବସେଇଥିଲି ବେଲେ ଏଇଟା ଗୁଟେ ଡବା ପୁରା, ଗୁଟେ ଡବା ବୋଲଛେ ରେ, ଅଧା ଡବା ଏଇଟା ଆନିଦେଇଥିଲେ। ଆଉ ଇଆଡ଼େ ଆନିଦେଇଥିଲେ, ଦେଖଉଛେଁ ଦେଖୁନ୍, ନିଜେ ବନେଇ କରି ନିକେ ଆଲୁ ପରଟା ଆନିଦେଇଛନ୍ ବାପା। ବାବୁକେ ହେଟା ଦେମି, ଆଉ ବାବୁର୍ ଲାଗି ହେଟା ବାହାର କରୁଥିଲି। ବାବୁ ଯେ ବୁଲି ଯାଇଛେ ବାହାରକେ, ଆସଲେ ଖାଏବା। କ୍ଷୀର ଇଆଡ଼େ ଗରମ କରିଦେଇଛେଁ। କ୍ଷୀର ବି ଏଇଟା କଞ୍ଚା କ୍ଷୀର ଆନିଦେଇଥିଲେ, ତ ଏଇଟା ଗରମ କରିଦେଲି। 1 ଲିଟର ଅଛେ ଏଇଟା। ଆଉ ଏଇଟା ଦେଖୁନ୍, ପରଟା ବାହାର କର୍ମା ଇହାଦେ। ବାବୁ ବାକି ସସ୍ରେ ଖାଏବା, ଦହିରେ ଖାଇଲେ ବି। ଆଉ ଆଜ୍ଞା ବି ଏଇଟା ଆଇସଛନ୍, ତ ଆଜ୍ଞା ନି ବାକି ଆଜି ଘରେ ନି ଖାନ୍, ତାର୍ ବାପା ଘରେ ନି ଖାନ୍, କାମ ଘର୍ ଯିବେ, ମୋର୍ ମଝିଆ ନାନୀ ଘରକେ କାମ ଘର୍ ଯିବେ ବନ୍ଦପଡ଼ା। ହେଥିର୍ଲାଗି ଏକା ବହଲ୍ ଶାଗ୍ ଆଜି ନାଇଁ ରାନ୍ଧି, କାଲି ରାନ୍ଧମି, ଆଜ୍ଞା ଖାଇପାରବେ। ଏନ୍ତା ଘରୁଆ ଜିନିଷ୍ ଟିକେ ବହୁତ କମ୍ ଖାଏସନ୍ କିନି। ଦେଖୁନ୍, ବାହାରେ ରହୁଛନ୍ ବେଲେ ହୋଟେଲ୍ ଖାନା ସବୁ, ତ ଘରେ ଅଛନ୍ ବେଲେ କାଲି। ମୋର୍ ବେଟା ବି ଗାଧି ସାରଲାନ। ଆଉ ଆଜ୍ ଶନିବାର, ବାବୁର ତ ସ୍କୁଲ ଛୁଟି। ଆଉ ଯାଏସିଁ ବାବୁର୍ ଲାଗି ହେଟା ଖାବାର୍ ଲାଗି ଟିକେ ଦେମି, ଆଲୁ ପରଟା ଆନିଦେମି। ଆଲୁ ପରଟା। ଆଉ କାଣା ଖାଇବୁ ବେଟା? ଆଲୁ ପରଟା କାଣା ଖାଇବୁ? ସସ୍ କି ଦହି? ସସ୍। ସସ୍ ସାଙ୍ଗେ? ହଁ। ହଁ, ସସ୍ ସାଙ୍ଗେ ଟିକେ ଦେମି। ମୋର୍ ବାପା ଆନି ଦେଇଛନ୍ ତାହାକେ ଆଲୁ ପରଟା ବନେଇ କରି, ମୋର୍ ବାପା ନିଜେ ବନେଇଛନ୍। ତ ତାହାକେ ଆସି କାମ୍ ଦାମ୍ କରମି। ଆଜି ଆଲୁ ମଟର ସିଝେଇଛେଁ, ତରକାରୀ କରମି। ବହୁତ ଦିନୁ ଇଚ୍ଛା ଲାଗିଥିଲା ନ ମଟର ତରକାରୀ ଖାଇବାର୍ ଲାଗି। ତ ଇଆଡ଼େ ଇଟା ବାହାର କରୁଛେଁ, ଆଉ ଗୁଟେ ଫାଲ୍ ଦଉଛେଁ, ପୁରା ଗୁଟେ ଦେଲେ ତ ଖାଇ ନି ପାରି। ଆଉ ପଛେ ଯେ ଆମେ ଖାଏମୁ ନ। ଜୁଆଣି ପକେଇ କରି କରିଛନ୍ ଇଟା। ଆଉ ଇଆଡ଼େ ଦେଖୁନ୍, ମୁଇଁ ନିକେ ଆଲୁ ମଟର ଇଟା ସିଝେଇ କରି ରଖିଛେଁ। ରାତି ଇଟା ବତରେଇ କରି ରଖିଥିଲି ଚଣାକେ, ମଟର ଚଣା। ଆଉ ମଟର ଚଣା ନିକେ ମତେ ବହୁତ ଦିନୁ ଖାଇବାର୍ କେ ଇଚ୍ଛା ଲାଗିଥିଲା ନ, ତ ଆଜି ମୁଇଁ ତରକାରୀ କରମି, ଝୁଲ୍ କରମି ଇଟା। ଆଉ ଚନା ଅଧା ରଖିଦେଇଥିମି ଯେ ସନ୍ଧ୍ୟାରେ ନିକେ ସିଝେଇଛେଁ, ତ ସନ୍ଧ୍ୟାରେ ମୁଇଁ ଆଜି ଚନାର ସୁପ୍ ବନାମି, ଯେନ୍ଟା କି କେତେ ବଢ଼ିଆ ଲାଗ୍ସି ଦେଖିବେ। ଆଉ ମୁଇଁ ଗାଧି କରି ଆସୁନ୍ ସାର୍ ପିଇମି ବୋଲି ଇଟା ନିକେ ଇସବଗୁଲ୍ ବତରେଇଥିଲି। ତ ସେଥିରେ କାଁ କଲି, ବାପା ଯେନ୍ ଦହି ଆନି ଦେଇଥିଲେ, ଦହି ଟିକେ ଦେଇଦେଲି ଆଉ ଇଟା ଗୁଲିଛେଁ ଲସି ବାଗିର୍, ବହୁତ ବଢ଼ିଆ ଇଟା ଲାଗ୍ସି। ଏନ୍ତା କରି ପିଇ ଦେଖିବେ ଦହିରେ। ଗୁରସ୍ରେ ବି ପିସନ୍, ବାକି ମୁଇଁ ଟିକେ ସାଧା ପିଇଦେସି, ପାନି, ଲେମ୍ବୁ ଦେଇକରି, ଚିନି ଦେଇକରି। ତ ଇଟା ଦହି ତ ଇଟା ଦେଖୁନ୍ ମୋର୍ ଶାଢ଼ୀ, କାଲି ଶାଢ଼ୀଟା ପିନ୍ଧିଥିଲି, ମନ୍ଦିର ଯାଇଥିଲୁ ଆଉ ସେ ପୁସ୍ତକ ମେଳା ଆଇସି ଯେ ବୁଲି ଯାଇଥିଲୁ ବେଲେ। ତ ଇଟା ଆଜି କାଚି ଦେଇଛେଁ ସକାଲୁ, ଏଇଟା ଶୁଖିଗଲାନ ବି। ଆଇଛେଁ, ଇଟା ଇଜିନେ କାଚଲି ଆଉ ଅଠା ଦେଇକରି ଇଟା ଶୁଖେଇଥିଲି। କଲର୍ ପଲେଇ ଆଏସି, ନାହେଲେ ଇଜିରେ ନି କାଚବ ବେଲେ ପଛେ କାଚଉଥିମି ଇଟା। ତରକାରୀ କରମି ତ ଇଟା ମସଲା ବାଟବାର୍ କେ ଗ୍ରାଇଣ୍ଡିଙ୍ଗ କରମି, ଇଟା ସବୁ ରେଡ଼ି କରିଛେଁ। ପିଆଜ ଆଉ ଟମାଟୋ କାଟିକି ରଖିଦେଲିନ। ଇଟା ବାଟିକରି ଆନମି ଆଉ ସିଧା ତରକାରୀ ବସାମି। ଆଉ ଏନ୍ତା ଛାଲି ଛଡ଼ିଥିବା କିନି ବହୁତ ବଢ଼ିଆ ଲାଗ୍ସି। ଆଉ ସୁପ୍ କେନ୍ତା ବେଷ୍ଟ ଲାଗ୍ସି, ବନେଇ ଦେଖିବେ। ଆଜି ପୁରା ସନ୍ଧ୍ୟାରେ ବନାବାର୍ ଅଛି। ଆଉ ଏଟା ମସଲାକେ ବାଟି ଆନଲି, ବସେଇ ଦେସିନ ତରକାରୀ, ଫଟାଫଟ ହେଇଯିବା। ତେଲ୍ କେତେ କମ୍ ଦେଇଛେଁ ଦେଖୁନ୍, ବିଲକୁଲ ବି ନାଇଁ, ବହୁତ କମ୍ ଦେଇଥିଲି। ଆଉ ଏଟା ପୁରା ଲାଗିଗଲାନ ବି ତେଲ୍ଟା। ଟିକେ ପାଏନ୍ ଦେଇଦେଲି ଆଉ ମସଲାକେ କଲି, ବହୁତ କମ୍ ତେଲ୍ରେ କରିଛେଁ ତରକାରୀ। ଆଉ ଉପରେ ଏଇଟା ନିକେ ମୁଇଁ ଧନିଆ ପାଉଡର ଟିକେ ଦେଇ ଦଉଛେଁ। ଆଲୁ ଚନା ତରକାରୀ ଏତେ ବଢ଼ିଆ ଲାଗୁଛେ, କାଣା କହେମି, ପୁରା ବହୁତ ଟେଷ୍ଟ ଲାଗୁଛେ। ଆଉ ଆଲୁ ଯେନ୍ ସିଝେଇଥିଲି ନିକେ, ସେଟାକେ ଟିକେ ବାଗିର୍ ପେଷ୍ଟ କରିଦେଲି ଆଉ ଏଥିରେ ମୁଇଁ ଦେଇ ଦେଇଛେଁ। ଆଉ ଉପରେ ଯେଇଟା ଧନିଆ ପତର୍ ଟିକେ ଖାଲି ଦେବାର୍ ଅଛି। ଆଜି ବଡ଼ି ରେ ବେଟା। ଉପରେ ଏଇଟା ଧନିଆ ପତର୍ ଟିକେ ଦେଇଦେଲି, ବାରିଆଡ଼ୁ ଆନଲି ଇହାଦେ, ବାରିଆଡ଼େ ଯେନ୍ ଲଗେଇଛେଁ। ତ ରେଡ଼ି ହେଇଗଲା ତରକାରୀ। ଆଉ ବଡ଼ି ଟିକେ ଭାଜିଛେଁ, ଆଉ ବେଶୀ କିଛି ମୁଇଁ ନି କରିନ। ବଡ଼ି ଟିକେ ଭଜା କଲି ଆଉ ପଖାଲ୍ କରିଛେଁ, ସୁଖା ବି କରିଥିଲି। ଦେଖୁନ୍ କେନ୍ତା ହେଇଛେ ଯେ। ଆଜି ପୁରା ଭିଡ଼ିଓରେ ନି ଆଲୁ ମଟର ତରକାରୀ, ସନ୍ଧ୍ୟାରେ ମଟର ସୁପ୍, ଇଟା ହିଁ ଅଛି ଏନ। ତ ଇଟା ମୁଇଁ ଇହାଦେ ଖାଇ ବସିଛେଁ। ଆଉ ପଖାଲଟା ତଲେ ଖାଇବାର ବହୁତ ମଜା, ବହୁତ ବଢ଼ିଆ ଲାଗ୍ସି। ତ ଇଟା ତିତ୍ଲି ଚଟକା। ବାଡ଼ିରେ ତିତିଲ୍ ଆଚାରର ଚଟକା କରିଛେଁ। ଆର୍ ଇଟା ଯେ ଦେଖୁନ୍, ଭିଡ଼ିଓରେ ନିକେ ଡେବ୍ରି ହାତ୍ ଏନ୍ତା ଦିଶୁଛେ, ଡେବ୍ରି ହାତରେ ଖାଇଲା ଏନ୍ତା। ବାକି କେନ୍ତା ଯେ କ୍ୟାମେରାରେ ହେନ୍ତା ଲାଗୁଛେ, ବାକି ମୁଇଁ ଭୁଜନି ହାତେ ଖାଉଛେଁ। ଆଉ ଭିଡ଼ିଓରେ ହେନ୍ତା ଆସିଯାଇଛେ, ପୁରା ଡେବ୍ରି ହାତେ ଖାଇଲା ଏନ୍ତା। ଗୁଟେ ସାଇଡ଼୍ ଧରିଛେଁ କିନି କ୍ୟାମେରାକେ, ଡେବ୍ରି ହାତରେ ଧରିଛେଁ ଆଉ ଭୁଜନି ହାତରେ ଖାଉଛେଁ ବେଲେ ଇ ସାଇଡ଼୍ ଇଟା ଉଲ୍ଟି ଗଲା ଆକ୍ଚୁଆଲି ଭିଡ଼ିଓ କଲା ବେଲେ, ତ ହେଥିର୍ ଲାଗି ଏକା ଏନ୍ତା ଦିଶୁଛେ। ଫ୍ରିଜରେ ରଖିଦେଇଥିଲି। ଇହାଦେ ଇଟା ଆଜ୍ଞା ଆସ୍ଲେ, ନାନୀ ଘର୍କେ ଯାଇଥିଲେ କାମ୍ ଘର୍, ମୋର୍ ମଝିଆ ନାନୀ ଘର୍କେ ଯାଇଥିଲେ। ମୋର୍ ମଝିଆ ନାନୀର ଜେଜେ, ତାର୍ ମାନେ ଅଜା ଶଶୁର ଯେ ହେବେ, ସେ ଖରାପ୍ ହେଇଯାଇଥିଲେ। ତ ଆଜି ଇଟା କାମ୍ ଘର୍ ଥିଲା, ତ ନାନୀ ଇଟା ନିକେ ବିରି ବରା ପଠେଇ ଦେଇଛେ। ଆଉ ଇଟା ତରକାରୀଟେ ବି ପଠେଇ ଦେଇଥିଲା, ପନିର୍ ମିକ୍ସ ତରକାରୀଟେ। ବିରି ବରା ବାହାର୍ କରୁଥିଲୁ ଖାଇବାର୍ ଲାଗି। ଆଉ ଇଟା ହଉଛି ଇହାଦେ ଟାଇମ୍ 4:30, 5 ପାଖାପାଖି ହେଇଛେ। ମୁଇଁ ଇଟା ମଟର୍ ସୁପ୍ ବନାବାର୍ ଥି ଲାଗି ପଡ଼ିଛେଁ। ଏ ପିଆଜ୍ ଦଉଛେଁ ଆଉ ଟମାଟୋ ନି ଦେଇ, ଟମାଟୋ ବାହାର୍ କରିଥିଲି, ବାକି ଟମାଟୋ ଦେଲେ ଭଲ୍ ନି ଲାଗେ। ଲେମ୍ବୁ ଇଟା ଚିପି କରି ଦେଲି, ପିଆଜ୍ ଟିକେ କୁଟି କରି କାଟିଲି ଆଉ ଲୁଣ ମିର୍ଚା ସବୁ ଦେଇଛେଁ। କାଣା କହେମି, ଯେତେ ବଢ଼ିଆ ବାସ୍ନା ହେସି ମଟର୍ ସୁପ୍ର। ଆଉ ଟିକେ ଲେମ୍ବୁ ଇଟା ବାବୁ ମୁଇଁ ବି ଚିପିମି ବଏଲା ଯେ ଚିପୁଲଥିଲି। ତ ରେଡ଼ି ହେଇଗଲା ଆମର୍ ମଟର୍ ସୁପ୍। ଉପରେ ଇଟା ଧନିଆ ପତର୍ ଟିକେ ଆଉ କଞ୍ଚା ମିର୍ଚା କୁଟକୁଟି କରି ଟିକେ ପକେଇଦେଲି। ମୁଇଁ ତ ବାସ୍ନାରେ ପୁରା ରହି ନି ପାରେନ। ଇ ସୁପ୍ ଏତେ ପିଇବାର୍କେ ଇଚ୍ଛା ଲାଗ୍ସି, ପୁରା 3-4 ଚାମଚ ପିଇବେ କି ଗୁଟେ ଗିନା ପିଇଲେ ବି କିନି ଶାନ୍ତି ନି ଲାଗେ, ଆଉ ପିଇମି ଏନ୍ତା ଲାଗ୍ବା। ଆଉ ଏଥିରେ ତେତେଲ୍ ଦେଲେ ବି ହେସି, ବାକି ଲେମ୍ବୁ ଏକା କିନି ଖଟାଟା ପୁରା ଠିକ୍ ଥିଲା, ଆଉ ତେତେଲ୍ ବି ଦେବାର୍କେ ନି ଏକା ପଡ଼ି। ଆଉ ଏଇଟା ଲେମ୍ବୁ ଫାଲ୍ଟେ ପକେଇ ଦେଇଛେଁ, ଦରକାର୍ ପଡ଼ଲେ ଫିର୍ ଚିପମା ବୋଲି। ଏଟା ଖାଇ ଖୁଆ ସାରଲୁ ମଟର୍ ସୁପ୍ ଇହାଦେ। ଆଉ ଏଇଟା ବାସନ୍ କୁସନ୍ ଯେନ୍ଟା ମାଜି ମୁଜା କରି ରଖିଥିଲି, ରଖି ଦଉଛେଁ ଟିକେ ଷ୍ଟାଣ୍ଡରେ ସବୁ। ଆଉ ଆମେ ସନ୍ଧ୍ୟାରେ ବୁଲି ବାହାରମୁ ଇହାଦେ। ବାବୁ ଲାଗି ଏଇଟା ହର୍ଲିକ୍ସ ଆଉ ଗୁରସ୍ ଟିକେ ଏଇଟା କରୁଥିଲି ପିଇବା। ଏଇଟା ତାର୍ ଦାଦାଜୀ ଆନି ଦେଇଥିଲେ, ମୋର୍ ବାପା ଏଇଟା ଆନି ଦେଇଥିଲେ ବାବୁକେ ଆଜି ହର୍ଲିକ୍ସ ବାବୁକେ ପିଆବୁ ବୋଲି। ଆଉ ମୁଇଁ ଯେ ଚା ଟିକେ ଫାଷ୍ଟ ବନାଲି, ଚା ପିଇକରି ଆମେ ବୁଲି ବାହାରମୁ। ଦିପହରେ ଇଟା ଆନିଥିଲି ବିରି ବରା, ତ ନି ଖାଇନ। ଇହାଦେ ଚା ପିଇଲା ବେଲେ ବିରି ବରା ଗୁଟେ ଇଟା ଖାଉଥିଲି। ଆଉ ଆମେ ଇଟା ବାହାରଲୁନ ଯିମୁ ଇହାଦେ ବୁଲି। ଆଉ ଇଟା ଆମେ ଯାଉଛୁଁ ଇଟା ସୁଭଦ୍ରା ମେଲାକେ, ସୁଭଦ୍ରା ପୁସ୍ତକ ମେଲା ଯେନ୍ ଆସିଛେ। ବାକି ଭିଡିଓଟା କେଭେ ଯାଉଛେ ଯେ କିଏ ଜାନେ। ଯାଉନ୍ ଯାଉନ୍ ପୁରା ନି କହନ କେତେ ଦିନ ହେଇଯିବା ଯେ ତାର୍ କିଛି ଠିକ୍ ନି। କେତେ ସାରା ଶାଢ଼ୀ ଆସିଛେ ଦେଖୁନ୍। ଆଉ ଆପଣମାନେ ତ ଆସିଥିବେ, ସମସ୍ତେ ଦେଖିଥିବେ ବି, ଯେ ଯେ ଆସିଛନ୍। ତାର୍ ଦାମ୍ 250 ଥିଲା, ପ୍ରାଇସ୍ 250 ଥିଲା। ଆଉ କେନ୍ତା ଶାଢ଼ୀ ଯେ ତ ଆପଣମାନେ ଜାନିଥିବେ, ଯେନ୍ମାନେ ଆସିଛନ୍ ଦେଖିଥିବେ। ହେତ୍କି ବି ଭଲ୍ ନି ଥାଏ କି ହେତ୍କି ବି ଖରାପ୍ ନି ଥାଏ, ଦାମ୍କେ ଦେଖିଲେ ଠିକ୍ ଥିସି। ଆଉ ବାବୁ ଇଟା ବସିଥିଲା ଦେଖବାର୍ଟା, ଯେନ୍ ଛୁଆମାନେ ଆସିଛେ। ଇଆଡ଼େ ଇଟା ରୁକୁସୁନା ଦାର ପ୍ରୋଗ୍ରାମ୍ ହଉଥିଲା, ଆପଣମାନେ ତ ସମସ୍ତେ ଜାନିଛନ୍। ସମ୍ବଲପୁରୀ ଗୀତ୍ ବହୁତ ବଢ଼ିଆ ତାଙ୍କର୍ ପ୍ରୋଗ୍ରାମ୍ ଇଟା ହେସି, ତ ଲାଇଭ୍ ପ୍ରୋଗ୍ରାମ୍ ଚାଲିଥିଲା ଇହାଦେ। ଆଜ୍ଞା ଇଟା ଷ୍ଟେଜ୍ ପଛାଡ଼କେ ଯାଇଥିଲେ, ଭିଡ୍ ହେଲେ, ଆଉ ତାଙ୍କର୍ ପ୍ରୋଗ୍ରାମ୍ ଇହାଦେ ଦେଖିଲୁ ଇନେ, ବହୁତ ବଢ଼ିଆ ହେସି ପ୍ରୋଗ୍ରାମ୍ ତାଙ୍କର୍। ତ ଇନେ ବସିକରି ଆମେ ଇଟା ପ୍ରୋଗ୍ରାମ୍ ଦେଖୁଥିଲୁ, ଆପଣମାନେ ବି ଟିକେ ଦେଖୁନ୍ ଭିଡିଓ କ୍ଲିପ୍। ଆଉ ଆଜିର୍ ଇ ଭିଡିଓକେ ମୁଇଁ ଇନେ ଏଣ୍ଡ କରୁଛେଁ। ଆଉ ଚ୍ୟାନେଲ୍ରେ ଯେନ୍ମାନେ ନୂଆ ଅଛନ୍, ପ୍ଲିଜ୍ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ଭିଡିଓ ଦେଖିକି ଲାଇକ୍ କମେଣ୍ଟ ବି କରବେ। ତ କାଲି ଗୁଟେ ଫିର୍ ନେକ୍ସଟ ଭିଡିଓରେ ଦେଖା ହେମା। ଆଜି ଲାଗି ରହୁଛେଁ, ଗୁଡ୍ ନାଇଟ୍, ବାଏ ବାଏ।